ହାଇ, ଗୁଡ୍ ମର୍ଣ୍ଣିଂ। ସକାଲୁ ସକାଲୁ ଭିଡିଓ ଷ୍ଟାର୍ଟ କର୍ମା। ପୂଜା ପାଠ ସାରିଦେଲିନି, ଖାଇମା ମ୍ୟାଗି। ତାପରେ କର୍ମା ରନ୍ଧା ବଢ଼ା। ଖରା ହଉଛେ। ଆମେ ବନାମା ଆଜି ମୁଢ଼ି ଢେଟି। ତାର୍ ଲାଗି ସବୁ କାଟି କୁଟା କରି ରଖିଦେଇଛେଁ, ପିଆଜ, ଟମାଟୋ। ଏଥି ଆକ୍ଚୁଆଲି ବରି ବି ଅଛେ, ବାକି ବରି ନି ଦେମା, ଭଲ୍ ସାଧାଥି ବନାମା। ବରି କେତେ, ବରି ଟେଷ୍ଟ ଅଲଗା ଲାଗେ। ସିଝେଇ କରି ରଖିଦେଇଛେଁ। ଗରମ। ମୋର୍ ପିଆଜ୍ ହେଇଗଲାନି, ଏଥିରେ ଦେମା ଟମାଟୋ। ଆମର୍ ଶାଗ୍ ହେଇଗଲା କମ୍ପ୍ଲିଟ୍। ତାପରେ ରାନ୍ଧମା ଚାଟି ଶାଗ୍ ଟିକେ। ଦେଖ, ଆମର୍ ସବୁ ପରିବା ଭଜା ଚାଲିଛେ, ପିଆଜ ଟମାଟୋ କାଟି ଦେଇଛେଁ, ରାନ୍ଧମା ମିକ୍ସ ପନିର୍ ଭେଜ୍। ଏଥିରେ କାବୁଲି ଚନା ଟିକେ ନି ବତୁରେଇନୁ, ତ ମଟର ଚନା ଟିକେ ଦେମା ଆରୁ। ପୂଜା ମାନେ ପଇ ହୋ, ବେଙ୍ଗ, ବେଙ୍ଗ। ଏ, ଆଦି। ଆଦି। ଏଟା ଦେଖ, ଆମର୍ ପୁରା ମିନି ମିନି ଗୁଲାବ ଜାମୁନ ଆସିଛେ। ବିହାଘର ଗୋଟେ ଏଇଟା, ଆମ ଘର, ମାମୁଁ ଘର ଗୋଟେ। ମସ୍ତ ଲାଗ୍ବା। ବିହା ସିଜନ୍ ଚାଲଲା, ଗୁଲାବ ଜାମୁନ ଖାଅ। ପାଗଳ। ଆରେ ଦିଦି। ମାମା, ମାମା, ମାମା। ଆଉ ମା। ସବୁ ଆମର୍ ଭଜା ହେଇଗଲା ରେଡି। ତାପରେ ହଉଛେ ପନିର୍, ଏଥି ହଲ୍ଦି ହୁଲ୍ଦା ନି ଦେଇ। ଆମର୍ ହେଇଗଲା ପନିର୍ ତରକାରୀ କମ୍ପ୍ଲିଟ୍। ଦେଖ, ଏଟା ଉଚଲେଇ ଦେମା ଟିକେ, ରଖିଦେମା, ନାହେଲେ ପୁରା ସିଝି ଯାଇକରି ଖରାପ ହେଇଯାଏସି। ଧନିଆ ଦେଖ, ଏତ୍କି ଧନିଆ, ଡେଲି ଡେଲି ଫ୍ରେଶ୍ ଫ୍ରେଶ୍ ଧନିଆ ନିଅ ଆଉ ଖାଅ। କଲା। ଏ ବେଟା, ବେଙ୍ଗ ଦେଖବୁ କେରେ, ବେଙ୍ଗ? ଆମର ଏତ୍କି ସେମି, ଲାଷ୍ଟ ସେମି ଖାଏମା। କାଣା କେ ଯା କରୁଛୁ ରେ? ତମେ ଏ ପିଲାକେ ଦେଖଲେ ଚିହ୍ନି ପାରବ କେଁ ନାନୀ ତମେ? ହଁ, ବଲ୍। ଇ ପିଲାର ବହୁ ପରି। ଜହ୍ନ ମାମୁଁ। ହଁ, ତାର୍ କକାର ବହୁ ପରି। ଆମର ଆଜିର ଏତି ଘିଅ ଦେଖ, ଆଉ ଏଇଟା ପୁଡ଼ିଗଲାନ। ଏଟା ମସ୍ତ ପୁରା ପାଏ ଉପରେ। ଇଆଡ଼େ ଚଉଲ୍ ଲଗା ହେଇଛେ। ଆମର୍ ସନ୍ଧ୍ୟା ଟାଇମ୍ର ନାସ୍ତା ଦେଖ, ଭାଜ୍ଲା ଭୁଜା। ହଲ୍ଦି ଟିକେ ବେଶୀ ନି ଦେ, ହାଲକା। ଆଉ ଏ ଧନିଆ ପତର୍ ଟିକେ ଆନ୍ ତ, ଧୁଇ ଦେ, ଆର୍ ସେ ଟିକେ ଦେଇଦେବୁ। ଏ ଧନିଆ ପତର୍ ଆନିଛେ, କାଁ କରବୁ ତୁଇ? ଦେ। ବସିଛେ ବନ୍ଧାକୁବି। ଦେଖାବାର ଚକ୍କର ସବ୍ ପଲେଇଯାଉଛେ। ଫ୍ରିଜରେ ରଖୁଛେଁ। ଆମର୍ ଦେଖ, ରୁଟି ବେଲା ସବୁ ସରିଗଲାନ। ତାୱା ବସା ହେଇଛେ। ହଟକେସ୍ ହିଟ୍। ରୁଟି ଦେମା। ଏଟା ଗୋଟେ ଛୋଟ ରୁଟିଟେ କରି କରି ଗୋଟେ ଇଏ କରିଦେଲି। ମସ୍ତ ଦେଖ, ଆମର୍ ଗୋଲ୍ ଗୋଲ୍ ପୁରିଆ ରେଡି। ଏବେ ଯାଉଛେ ଡିନର୍ ଟାଇମ୍, ଚଲ ଖାଇଦେମା କୋବି ଭଜା ଟିକେ, ରୁଟି, ଦାଏଲ୍। ମୋର୍ ଭିଡ଼ିଓ ଯଦି ଭଲ୍ ଲାଗିଥିଲେ ଗୁଟେ ଲାଇକ୍ କରବେ, ସବସ୍କ୍ରାଇବ୍ କରବାର୍‌କେ ନି ଭୁଲବେ। ଆଜିର୍ ଭିଡ଼ିଓଟି ଏଇଠି ଏଣ୍ଡ କରୁଛି, ରହିଲି, ନମସ୍କାର, ଜୟ ଜଗନ୍ନାଥ। ମୋର୍ ଭିଡ଼ିଓଟି ଏଇଠି ଏଣ୍ଡ କରୁଛି, ରହିଲି, ନମସ୍କାର, ଜୟ ଜଗନ୍ନାଥ।